ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଏଜ୍ ହଉଛେ ଫେର୍ ସୋମବାର ହେଇଗଲାନ, ତ ଆଏଜ୍ ସୋମବାର ଦିନେ, ତ ଚାଲୁନ୍ ତ ଆଜିର୍ ବ୍ଲଗ୍‌ଟା ଏବେରୁ କଣ୍ଟିନ୍ୟୁ କର୍ମା। ଟାଇମ୍ ହେଇଗଲାନ 10:30। ଗଧା ବୁଡ଼ା କରିକି ମୁଇଁ ସାରିଲିନ, ଏଇଟା ଅଛେ କିଚେନ୍ ରୁମ୍‌ରେ। ଆଉ ଆଜ୍ ହେଇଥିଲା ସୁଜିର ନାସ୍ତା, ସୁଜି ବନେଇ ଦେଇଥିଲି ନାସ୍ତା କହୁଁ, ସେତି ସରିଗଲା। ତାରପରେ ରନ୍ଧା ବଢ଼ା ଅଲରେଡ଼ି ସାରି ଦେଇଛେଁ। ସବୁବେଲେ ରନ୍ଧା ବଢ଼ାର ବି ଆପଣମାନକେ କେତେ ଦେଖାବି, ପୁରା ବୋର୍ ହେଇଯିବେ ସବୁବେଲେ କିଚେନ୍‌ର ଦେଖେଇ ଦେଖେଇକିରି। ତ ସେଥିଲାଗି କିଛି ନାଇଁ, ଖାଲି ଜଷ୍ଟ ନର୍ମାଲ ମୁଇଁ କାଣା କାଣା ସବୁ ବନେଇଛେଁ ଆପଣମାନକେ ସେୟାର କରବି। ଆଜ୍ଞା ଗଲେନ ତାଙ୍କର କାମରେ ଖାଇକିରି। ମୋର୍ ଗାଧେଇ ସାରବାର୍‌କେ ତାମାନେ ପଲେଇ ଗଲେ, ମାନେ ଗାଧେଉଥିଲି ଆଉ ମୁଇଁ ତାମାନେ ପଲାଲେ। ବାବୁ ବି କେନ୍ ଆଡ଼େ ଯାଇଛେ ତାର୍ ସାଙ୍ଗରା ସାଙ୍ଗେ ଭେଟ୍ ହେବାର୍ ଲାଗି। ଆଉ ଆପଣମାନେ ଫେର୍ କହେବେ ଦିଦି, ଭିଡ଼ିଓ ମାନେ ସବୁ ସହି ଟାଇମ୍‌ରେ ନି ଦେବାର୍ କହିକିରି ସେଟା ବି। ତ କାଲି ତ ମୁଇଁ କହିଥିଲି ଆପଣମାନକେ, ତ ଚାଲୁନ୍ ତ ଆଜି ବି କହିଦଉଛେ, ଟାଇମଲି ଦେବି। ତ ବାପା ଆଉ ବି ଇଟା ପଞ୍ଚାୟତ ଯାଇଥିଲେ, ତାପରେ ବି ଆସିଲେନ। ଆଉ ଖାନା ପିନା ନିହା ହୁଏନ। ମୁଇଁ ଆପଣମାନକେ ଦେଖଉଛେ ସବୁ କାଣା କାଣା ସବୁ ବନା ହେଇଛି ଯେ, ଅଲରେଡ଼ି ବନା ହେଇଛି। ଆଜ୍ କରଲା ଭଜା ଅଛି, ଦେଖ। ଆଉ ପିତା ଲାଗ୍ସି କରଲା ଭଜା ବେଲେ ବେଶୀ ନି ଖାଉଁ, ହେଥିଲାଗି କମ୍ ବନା ହେଇଛି, ମାନେ କମ୍ ରାନ୍ଧିଛୁଁ। ସୋଚ ବେକାର ୱେଷ୍ଟ କରବେ ବେକାରରେ, ନନି ଛୁଆ ନି ଖାନ୍, ମତେ ବି ହେତେ ପସନ୍ଦ ନି ଲାଗେ, ବରଂ ଟମାଟର ପଛେ ଚିଟକି କରି ଖାଇଦେବି ହେନ୍ତା। ତ ଇନେ ଭାଜି ଶାଗ ବୁଲେଇକି ଆନିଥିଲେ, ତ ଭାଜି ଶାଗ ବି ଟିକେ ଅଛି ଦେଖୁନ୍। ଆଉ ଏଇଟା ଅଧା ଖାଇକିରି ବି ସାରିଲେନ ଆଜ୍ଞା, ଖାଇକିରି ଗଲେ। ତାରପରେ ବାବୁ ଲାଗି ଏଇଟା ମଟର ଚନା ଦେଖୁନ୍ ଭଜା ହେଇଛେ, ପିଆଜ ଆଉ ମଟର ଚନା ଦେଇକିରି ଖାଲି ଭଜା ହେଇଛେ। ଆଉ ଦାଏଲ ଅଛେ, ଭାତ, ପଖାଲ ଦୁହିଟା ଅଛେ। ତ ଚାଲୁନ୍ ଖାନା ପିନା ଫେର୍ କର୍ମା, ଆଉ ଆପଣମାନକେ ଫେର୍ ଆଗକେ କାଣା ହେବା କାଣା ନି ମୁଇଁ ସେୟାର କରବି। ଆଉ ଛୁଆମାନେ ଏଇଟା ବାହାରେ ଅଛନ୍ ଦାଦି, କାଣା ଦେଖୁଛନ୍ ସେଆଡ଼େ କେ ଜିନିଷେ। ବାବା ବି ଆସିଲେନ, ତାଙ୍କର ଆବାଜ ଯେ କହନ୍ତିନି, ପୁରା ଘର ପୁରା ଫାଟିଯିବା, ହେତ୍କି ଜୋର ସେ କିଲୋଛନ୍। ତ ଚାଲୁନ୍ ମୁଇଁ ଦେଖଉଛେ, ପଞ୍ଚାୟତ ଯାଇଥିଲେ ତାପରେ ଆସିଲେନ। ଆଉ ଆଜ୍ କେନ୍ଥି? ପଇସା ନି ଦେଲେ କାଁ ପରେ ହଜାରେ ହଜାରେ? କିଏ କହିସି ଗୋ? ଭକୁଆ ବନଉଛ, ଯିଏ ଚଉଲ୍ ପାଉଛେ ତାକେ ଦେବା ହଜାରେ। ମାନେ ଦୁହି ଲୋକର ଯେ ଗୁଟେ ଜଣେକେ ଦେବା କହ। ହଁ। ତୁମେ ଯେତେ କୁଟୁମ ଅଛ ଯେ ମୋର୍ ପୁଅକେ ଦେବା, ଥିଲେ ଦେବା ହେଲେ। ହଁ। 1000 ଟଙ୍କା ହେଲେ। ଆଉ ତୁଇ ତୋର୍ ଭାଗେ କରମା ନା। ହେଲେ ମୋର୍ ଆଦେ। ପଇସା ଦେବି 100 ଟଙ୍କା। କେନ ଅଛେ ସ୍ନେହା? ଆଇନେ ଦେଖୁନ୍, ଦୁହି ଜଣ ବସିଛନ୍, ଦୁହି ଜଣଙ୍କର କଥା ନି କହୁନ୍ ଶୁନଲେ ତ ଆପଣମାନେ। ତ ବେଗ୍ ଗୁଟେ ପଇସା ମିଲୁଛେ ବେଲେ ତାଙ୍କର ଆଉ କହନ୍ତନି, ସବୁ ଦୁଃଖ ବେମାର ଛାଡ଼ିଗଲାନ ମା'ର, ଏଟା କହୁଥିଲୁ ଆଉ ହସୁଥିଲୁ। ତ ବାପା ହେଟା ବତଉଥିଲେ ମିଲଲା କହିକିରି, ଆଉ ଦୁହି ଜଣ ବେଗ୍ ବୁଗା ଧରିକିରି ବସିଛନ୍। ଏଖେନ୍ ବୁଢ଼ା ବୁଢ଼ୀ ମାନଙ୍କର ଇଟା ହିଁ ଫାଇଦା ଏ, ସବୁ ପୁରା ତାଙ୍କର ଦରମା କହୁନ୍, ଦରମା ପାଇଲେ ତାଙ୍କର ମନ ଖୁସ୍ ଏ, ଦୁଃଖ ବେମାର ବି କିଛି ନି ରହେ ହେନ୍ତା ଲେଖି। ତ ଇନେ ଦେଖୁନ୍, କୁକୁଡ଼ା ଛୁଆ ଚିଆଁଟା ଗୁଟେ ଥିଲା, ଟାଙ୍କି ଭିତରେ ଥିଲା, ତ ମୁଇଁ ଏକଲା ନି ପାରଲି ପୁରା ମାନେ ତାକେ ଧରବାର୍ ଲାଗି। ତ ଏଇଟା ନନି ଛୁଆକେ କହିଲି ବେଲେ ଏଇଟା ବାହାର କରିଦେଲା ତାପନେ ଫେର୍। ହାଇ ଫ୍ରେଣ୍ଡସ୍, ଏଇଟା ହେଇଗଲାନ ଇଭିନିଂ ଟାଇମ୍, ଆଉ ଇନେ ମୁଇଁ ଚାଉଲ୍ ବାଛୁଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଚାଉଲ୍ ମତେ ବାଛବାର୍ ଲାଗି ପଡ଼୍ସି ସବୁଦିନ ଡେଲି ଡେଲି, ସେଥିଲାଗି ମୁଇଁ ଆପଣମାନକେ ସେୟାର କରିଦଉଛେଁ। ଆଉ ଆଜ୍ଞା ଆସିଥିଲେ, ଖାନା ପିନା ନି କରିକିରି ଫିର୍ ପଲାଲେ ତାମାନେ। ଆଉ ଏଖେନ୍ 5:30 ଟାଇମ୍ ହେଇଗଲାନ, 5:30 ବଜିଗଲାନ। ତ ଇନେ ରନ୍ଧା ବଢ଼ା ମୋର୍ ଷ୍ଟାର୍ଟ କରିଦେବି, ତାରପରେ ଯେନ୍ଟା ହେବା ଫିର୍ ଆପଣମାନକେ ମୁଇଁ ସେୟାର କରିବି। ତ ଇନେ ଦେଖୁନ୍, ମୁଇଁ ଚାଉଲ୍ ଚୁଲ୍ହା ଲଗାବାର୍ କଥା, ଲେକିନ୍ ଭାତ୍ ପାଏନ୍ ଯେନ୍ ଅନ୍ଧନ୍ ପାଏନ୍ଟା ଗରମ୍ ନି ହେଇଥିଲା ନ, ତ ମୁଇଁ ଭାବଲି କି ଚାଲ ରୁମ୍ ଟିକେ ବି ପୁଛା ମାରିଦେସି। ଟାଇମ୍ ହେଇଯାଇଥିଲା ନ, 5:30, 6 ବଜି ଯାଇଥିଲା ନ। ତ ଯେତେବେଲେ ପୁଛା ମାରଲେ ବି ଚଲୁଛେ, କାଁ କର୍ମା କହୁନ୍, ଘର୍ ପୁରା ମଇଲା ହେଇଯିସି ସାଙ୍ଗେ ସାଙ୍ଗେ। ସବୁବେଲେ ଆମର୍ ବାହାର୍ ବାଟ୍ଟା ପୁରା ମାନେ ଇଏ ଅଛେ ନ ନା, ଟାଇଲ୍ସ ନିହା ଲାଗେ, ତ ସେଥିର୍ଲାଗି ବହୁତ ଜଲ୍ଦି ଖରାପ୍ ହେଇଯିସି ପୁରା, ବେଲେ ସବୁବେଲେ ପୁଛା ମାରି ଲାଗ୍ସି। ତ ଏଇନେ ମୁଇଁ ଭାବଲି ଚାଲ ଟିକେ ପୁଛି ଦଉଥିସି କହିଲି, ଆଡ଼େ ପୁଛି ଦେଲି। ଆଉ ଏଖେନ୍ କି ଟିକେ କିହେ ନିନ ନା, ସମସ୍ତେ ବାହାରେ ଅଛନ୍, ଚଲା ବୁଲା ନି କରନ୍ ବେଲେ ଠିକ୍ ସାଫ୍ ହେଇଯିବା ଆଉ ଜଲ୍ଦି ନ ଶୁଖିଯିବା। ଆଉ କଞ୍ଚା ଥିବା ନ ଆଉ ଯଦି ମାଡ଼ି ଦେବେ ବେଲେ ପୁରା ଦାଗ୍ ଦାଗ୍ ରହିଯିସି। ତ ସେଟା ହେଥିଲାଗି ପୁଛି ଦେସି କହିଲି। ଆଉ ଏନ୍ତା ସବୁ ଅଛି ଆଜିର୍ ରୁଟିନ୍ଟା। ଆପଣମାନକେ ମୋର୍ ଭ୍ଲଗ୍ କେନ୍ତା ଲାଗ୍ବା ଯେ କମେଣ୍ଟ କରିକିରି କହେବେ। ଆଉ ପୁରା ମୋର୍ ଅଣ୍ଟା ଦୁଖେଇ ଯାଉଛେ, ଦେଖୁନ୍, ପୁରା ହାଲକା ଆଶା ମୁଇଁ ପୁଛୁଛେ। ଆଉ ସାମ୍ନାଟା ଟିକେ ପୁଛିଦେଲେ ହେଇଯିସି। ଇ ସାଇଡ଼୍ଟା ପୁରା ବହୁତ ମଇଲା ହେସି ଆଉ ଭିତର ସାଇଡ଼୍ଟା ଟିକେ ବହୁତ କମ୍ ହେସି। ପୁରା ସବୁବେଲେ ନି ଚାଲୁ ନା, ସେଥିର୍ଲାଗି ଭିତରଟା ସଫା ଥିସି ନ। ତ ଏଇନା ମୁଇଁ ପୁଛି ଦେସି କହିଲି। ଆଉ ମା ଆଉ ହେଟା ତ ଦେଖିଲେ ଆପଣମାନେ, କେନ୍ତା କଥା ହଉଛନ୍ ଯେ କୁହନ୍ତୁନି, ତାଙ୍କର୍ କଥାବାର୍ତ୍ତା ସରେନି। ପୁରା ଦୁହି ଜଣ ପୁରା ଏକଦମ୍ ଲାଗି ପଡ଼ିକିରି। ଆଉ ପଇସା ପତର୍ ଯେଭେନୁ ମିଲୁଛେ, କେନ୍ ଦଉଛନ୍ ଯେନ୍ ଭତ୍ତା ପଇସା ହଉ କି ଆମର୍ ସେ କାଲିଆର ଯୋଜନାର ପଇସା ହଉ ୟା ଏଖେନ୍ ଫ୍ରିରେ ବି 1000 ଲେଖା ଦଉଛେ କିନି, ବେଲେ ସେଟା ତାଙ୍କର୍ ମନ୍ କହୁନ୍ତନି, ସେଟା ତାଙ୍କର୍ ଦରମା ଏଖେନ୍। ବୁଢ଼ା ବୁଢ଼ୀ ମାନକେ ଆଉ କିଛି ଟୁଣେଇ ଗୁଠେଇ ବି ନି ହୁଏନ, ମାନେ କଥା କହି ନି ହୁଏ ସମସ୍ତଙ୍କର କହୁଁ। ତ ହେନ୍ତା ତ ମା ଆଉ ହେଟା ବସିକିରି ତାଙ୍କର୍ କଥା ଲାଗୁଥିଲେ। ଆଉ ଛୁଆମାନକେ ଦେମୁ 100 100, 200-200 ହେଟା କହିକିରି କଥା ଲାଗୁଥାନ୍। ତ ଦେସନ୍, ହେନ୍ତା କିଛି ନାଇଁ। ବୁଢ଼ା ବୁଢ଼ୀ ଥିଲେ କାଣା ତାମାନେ ସବୁବେଲେ ଦେସନ୍ ଛୁଆମାନକେ। ଆଉ କାହାକେ ଦେବେ? ନାତି ନାତେନ୍ ମାନକେ ନି ଦେବେ, ଆଉ କାହାକେ ଦେବେ କହୁନ୍? ଆଉ କମେଣ୍ଟରେ ମତେ ଜଣେ ପଚରଉଥିଲେ, ତୁମର୍ ଶାଶ୍ ଶ୍ୱଶୁର୍ ପଇସା ପତର୍ ଦେସନ୍ କି ନି କହିକିରି। ତ ବହୁତ କିଛି ହେଲ୍ପ କରସନ୍। ମୋର୍ ଶାଶ୍ ସବୁବେଲେ ପଇସା ଦେସନ୍, ଯେତେବେଲେ ମାଗିଦେଲେ ବି ଦେସନ୍, ଆଉ ରଖିଥାଅ ବି କହେସନ୍ ମତେ। ତ ସେଥିର୍ଲାଗି ମୁଇଁ କହିଦେଲି। ଆଉ ଛୁଆମାନକେ ବି ସବୁ ପଇସା ପତର୍ ଦେସନ୍, ଯାହାକେ ଯେନ୍ଟା ଦରକାର ଯେତ୍କି ବେଲେ କହିଦେଲେ ବି ଦେସନ୍, ଆର୍ ନି କହେଲେ ବି ତାମାନେ 100 ଟଙ୍କା ଲେଖା, କେତେବେଲେ 50 ଟଙ୍କା ଲେଖା ପୁରା ସବୁ ଥର ଦେସନ୍ ଭତ୍ତା ପାଇଲେ। ତ ତାଙ୍କର୍ ନେ ସବୁ ଗୁଟେ ଜିନିଷ୍ଟା ନିନ, ମୋର୍ ଶାଶ୍ ନେ ଯେନ୍ତା ବି ପଇସା ପତର୍ ଦେସନ୍, ହେତ୍କି ତ ଏ ପରିବାର୍ ଥି ଥିବେ, ଆଉ ହେତ୍କି ଭାବୁଛନ୍ ଟା ବଡ଼୍ କଥା ଏ କାଣା। ହେତ୍କି କରବାର୍ଟା ତ ଗୁଏରେ ଜଣେ ଜଣେ ତ କେହି କାହାକେ ନି ବି ଦିଅନ୍, ତ ତାମାନେ ସବୁ ଦେସନ୍। ଆଉ ମୋର୍ ଶ୍ୱଶୁର୍ ବି ପଇସା ପତର୍ ପାଇଲେ ମାନେ ଦୁହି ଜଣ ମିଶେଇକିରି ଦେସନ୍। ଆଉ କେନ୍ସି ଦିନେ କାଣା ମନ୍ କରିଥିବେ ହେଲେ ବି ପରିବାର୍ ଥି ଯୋ ଆନବ ଖାଏମା ଏନ୍ତା ସେନ୍ତା କହେସନ୍, ଆଉ ସବୁବେଲେ ପଇସା ପତର୍ ଦେସନ୍। ତ ଇନେ ମୋର୍ ଦେଖୁନ୍, ଅନ୍ଧନ ପାଏନ୍ ବି ଆସିଗଲା, ମୁଇଁ ପୁଛା ସାରିଦେଲି, ପୁଛିକିରି ତାର୍ ପରେ ଘର୍ ପୁଛିକିରି ସାରିଦେଲି। ଆଉ ଇଟା ଚାଉଲ୍ ଟିକେ ଲଗେଇ ଦେସି କହେଲି। ଆଉ ଟିକେ ବଡ଼ି ପହରୁ ଆମେ ରାନ୍ଧି ପକାସୁଁ ମା ଲାଗି, ଜଲ୍ଦି ନ ରାନ୍ଧି ପକାଲେ ଟିକେ ଲୋକକେ ବି ସୁବିଧା ଏ। ତ ଆଜ୍ ଟିକେ ଡେରି ହେଇଗଲାନ ହେଲେ ବି। ତ ମୁଇଁ ଇନେ ଚାଉଲ୍ ଲଗେଇଦେଲି, ଆଉ ଚାର୍ ପା ଆମେ ଚାଉଲ୍ ଲଗାସୁଁ, ଆଠ୍ ଜଣ ଅଛୁଁ। ଆଉ ବହୁତ କମ୍ ଖାଏସନ୍ ରାତି, ହେନ୍ତା କିଛି ଖାଇ ଦେଇଥିସନ୍ ନା 3-4 ବଜେ ସମସ୍ତେ ଟିକେ ଟିକେ ବେଲେ, ହେଥିର୍ଲାଗି ଖାନା ବହୁତ କମ୍ ଖାଏସନ୍। ଆଉ ବଞ୍ଚି ଯିସି ବି ଭାତ୍ ବେଲେ ମୁଇଁ ରଖିଦେସି ଆର ଦିନ। କାଁଜେ କହିଲେ ଦେଖୁନ୍, ଘର୍ ଗୁଟେ ଥି ଯେନ୍ତା ବି ପଖାଲ୍ ଟିକେ ରହେବାର୍ କଥା କହେସନ୍। ଆଉ କୁକୁର୍ ଗୁରା ବି ଅଛନ୍ କିନି ବେଲେ କୁକୁର୍ ମାନଙ୍କର୍ ଲାଗି ବି ଯେନ୍ତା ବି ଦେଇ ଲାଗ୍ସି ହମକେ। ଆଉ କୁକୁର୍ ମାନକେ ନି ଦେଲେ ଆଉ ଭାତ୍ ବି ନି ଖାନ୍ ବାପା, ହେନ୍ତା ତ ଦେଇ ଲାଗ୍ସି। ଆଉ ଇନେ ମୁଇଁ ଚାଉଲ୍ ଲଗେଇ ଦଉଛେଁ। ଆମର୍ ବହୁତ କମ୍ ରାନ୍ଧସୁଁ ଚାଉଲ୍, ଏଖେନ୍ ଉପର୍ ବେଲା ମାନେ ରାତିର ଚାର୍ ପା ଚାଉଲ୍ ଥି କାଫି ହେଇଯିସି, ଆଉ ବଞ୍ଚି ବି ଯିସି ଭାତ୍ ପୁରା। ତ ଇନେ ମୁଇଁ ଚାଉଲ୍ ଲଗେଇଦେଲି, ତାର୍ ପରେ ଯେନ୍ଟା ତୁନ୍ ଶାଗ୍ ଦେଖମା, ରାତିରଟା ତ ହେନ୍ତା କିଛି ନି, ଭଜା ଟିକେ କି ଦାଏଲ୍ ଟିକେ ତ ଜରୁରୀ ଏ ରାନ୍ଧବାର୍ କାଜେ। ତ ଏତ୍କି ନ ମୁଇଁ ଏଇନେ ଭିଡ଼ିଓଟା ଏଣ୍ଡ କରୁଛେଁ। ଆଜ୍ କିଛି ଭିଡ଼ିଓ ବନେଇ ନି ପାରି, ତ ନେକ୍ସଟ ଭ୍ଲଗ୍ରେ ଦେଖା ହେମା। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ।